ଦେଖ, ଆଜି ଆମେ ଫେର୍ ଗୁଟେ ଭୋଜି ଖାଇ ଯାଉଛୁ। ଝୁମା ଝୁମା ଲାଗୁଛି। ଚଲୋ, ଚଲୋ। ଫେର୍ ଗୁଟେ ଭୋଜି ଖାଇ ଯାଉଛୁ ଆମେ ଆଜି। ମାମାନିକେ ପଠେଇଦେମା ନା ଭିଡିଓଟା। ଆକ୍ଟିଂ ନି କର। ଆକ୍ଟିଂ କେନେ କରିବି, ସତେ ସତେ ଦୁଃଖ ହଉଛି। କର। ମେଲା କର। ହଁ, ମେଲା କାଇଁ? ସତେ ଭିଡିଓ କରୁଛନ୍ ବୁଆଇ। କଟ୍ ଭାଙ୍ଗି, କଟ୍ ଭାଙ୍ଗି। ଦେଖ, କାଲି ମନା ତ ଭାଗବେ ଯେ କେନ୍ତା ସବ୍ ଗୁଡ଼ା ଆଡ଼େ ବସିଛନ୍ ଆଉ କାନ୍ଦୁଛନ୍। ହେତେବେଲେ ତ ହାଏ କହିଛ। କାଣା? କାନ୍ଦ, କାନ୍ଦ। ମତେ ସତ୍ କଥା କାନ୍ଦ ଲାଗ୍ସି, ଆଉ ଗଲା। କାନ୍ଦ ରେ। ମୁଇଁ ନି କାନ୍ଦବାର୍, ମୁଇଁ ଟଟି ବସିଥିଲା, କରିଥିଲି। କାନ୍ଦ ରେ, କାନ୍ଦ। ସୁହାନୀ, ହାଏ ଟିକେ କହିଦେ ତ। ହାଏ। ହାଏ। ମୋର୍ ଆତାର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ କହିଦେ। କହିଦେ। ସବସ୍କ୍ରାଇବ୍ କରସି। ହାଏ ଫ୍ରେଣ୍ଡସ୍ କହ। ହାଏ ଫ୍ରେଣ୍ଡସ୍। ମୋର୍ ଆତାର୍ ଚ୍ୟାନେଲ୍‌କେ ଟିକେ। କେତେ ପଢୁଛୁ କହିଦେ। 3। 3 ପଢଲୁ ନ ତୁଇ? 3 ପଢଲୁ ନ? ପିଲେ ଗୁଚିନ୍ ସେ। ଚାମ୍ପୋକେ ଦେଖ, ଚାମ୍ପୋ। This is a ଚାମ୍ପୋ। This is a ମୂଷା। ଇଟା ବିଛା, ବିଛା, ବିଛା। ତୁମର ଦାଦା ଟୁଡ଼େ ଭରି ଦେସି ଦ, ଥୁକି ଦେବେ। ଏ, ମୁଇଁ ଖାଇ ଖାଇ ମୁଇଁ ମୋର୍ ଝିନିଆ ଛଡ଼ାସି। ହଁ, ହଁ, ଦେଖବ, ଖାଇଦିଅ। ଖାଇବା? ଦାଦା, ଦାଦା, ଇଟା ଭଲ୍ ଲାଗ୍ସି ଗୋ। ମାଁ ଗୋ, ମୁଇଁ ଖାଉଛେଁ। ଖାଇସୁ ନା ଦିଶା। ଦେଖ, ଦୁଇ ମା ଝିକେ ଦେଖ ଟିକେ। ପିତା ଲାଗୁଛି ରେ। ମୁଇଁ ବି ଖାଇଦେସି। ହେ ପାୟଣ ଏନ୍ତା କରିଦେଇଛୁ କି ନି, ଯେ ଯାର୍ ପେଟ୍ ଅଛି ତା ଖାଇକରି ତା ମୋର ଖାଇବ ଜାନି ଟିକେ କହ, ମୋର ଖାଇବ ଜାନି ଟିକେ କହ ବୋଲି ଦୁଇଟା ଲାଇନ୍ କିନ୍ଦି ପୁରା ମଜା ଲାଗିଥିତା। ଏ ଦେଖ, ଚାହା ପିଉଛେ ଦେଖ। ଆମର ଗୁଜୁରୁ କି ଟିକେ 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 ଟିକେ। ଏଟା ଭଲଟା। ମୁଇଁ ତ ତୁମର ଦାଦା ଏଇଟା ଆନିଦେଲେ ପାକେଟ୍, ଏଡ଼କି ପାକେଟ୍ ଆନିଦେଇଥିଲେ, 23 ଟଙ୍କା ଦେଇଥିଲେ। ମତେ ଗେଲାଟା ଭଲ୍ ଲାଗ୍ସି, ବାହାରଟା ଭଲ୍ ନାଇଁ। ଦେଖ, ତା ଲାଗ୍ସି। ତମେ ଚୁଇ ଦିଅ ଏଇଟା, ତମେ ଚାପସ ବୋଲି ଜଣାସି। ହଁ, ଚାପଲେ ବି, ଚୁଇଲେ ବି ମତେ ପିତା ଲାଗ୍ସି ମା। Hello guys. ଚୁଡ଼୍ ବି କଛା ଲାଗ୍ସି, କୋଲଗେଟ୍ କଲା ଲେଖା। କାଲ୍ ସଦେ ଯିବ? ହୁଏତ। କେନେ ଭଗା ହୋଗି ନା। ଇବା। କେନେ ଜୁଡ଼େ ଅଛି। ତମର ହେନୁ ଆଲା ଦିନ ମୋର ପେଟ। ହଁ, ହଁ। ଆରେ ନୁହେଁ, ସେ ଜୁଆନି। ପିଲାଟା କେନେ? ଜୁଆନି। କେନ୍ତା? ତୁମର ଜୁଆନି? ଆଉ ସେ ଜୁଆନି କାଣା ଏଟା ନୁହେଁ ଏଟା। ମତେ ନୁହେଁ। ନି ଗୋ, ସେ ଜୁଆନି ଫୁଲ୍। କାଣା? ସେ ଜୁଆନି ଫୁଲ୍। ସାଧା ଲୋକ୍ ପିଉସନ୍। ମୁଇଁ ଡେଲି ପିଏସି ସକାଲେ। କାଏଁ ସେ? ହେଟା ଏନ୍ତା ପେଟ୍ ଅଜିର୍ଣ୍ଣ ଫଜିର୍ଣ୍ଣ। ଲତା କାଏଁ ସେ ନି ପିଇଲେ? ମୁଇଁ ନି ପିଏ ଯା ତେନ୍ଟା। ଥଣ୍ଡା ଲାଗୁଛେ। କ୍ୱାର୍ଟର ହାଇ ଲାଗୁଥିବା, ଗରମ ଲାଗୁଥିବା ନି? ଏନେ ଶୁଇଛ? ଶିବାନୀ ସେ? ବିଲେଇ। ସବୁ ମୋର୍ କଥା କହି ଦଉଛନ୍। ବିଲେଇ ବି ଶୁଇସି ଆମର୍ ସାଙ୍ଗେ। ବିଲେଇ ହଗି ଦେଇଥିଲା କାଲି। ଏ ଦିନ କି। କାଲକେ କହିଲି ଟିକେ କରିଛି ନା ଆଉ। ସେନେ ମହାପ୍ରଭୁ ବସାବ। ଆରେ ନେ ବସା। ଏଇନେ ରହିଯାନି। ପରେ ମା ବସେଇ ଦେବେ। ଯା ଗେଲି ଦଉଥିବି। କହେମି, ବୋଇଲେ, ନି। ଇହାଦେ ନି ପଡ଼ିଥିଲେ ଗୁଟେ ଛୁଆ। ଏକଲା ଦେଖ, ଫେନ୍ ଦୁକାନ ସମ୍ଭଲଉଥିବେ, ଫେନ୍ ବେମାରୀ ଗୁଟେ କଲେ ଘାଣ୍ଟି ହେଇଗଲା, ଏଟା କାଁ ବୋଲଛ? ଯାହାର ହେଲେ କଥା ହୁଅ। କେନା? ଝୁମା ଲାଗଲା ନା ବୋ। ବର୍ଷାକେ ଟିକେ ଦେଖି ଦଉଁ। ଦେଖ, ମୋର୍ ତ ଶୁଇଛନ୍, ନି ଉଠବାର୍ ତେ। କେତେ ବଜଲାନ ରେ? 6 କି 5:30। ଏ ତୋର ଝିଅକେ ଧର ତ, ଆ କର। ହେଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ତ ଟୋଟାଲି ହିଁ ଭଲ୍ ନିନ, ମୋର୍ ପେଟ୍ ଦରଦ୍ ହଉଛେ। ଆଉ ସକାଲୁ ମୁଇଁ ତ 11, 11:30 କେତେ ବାଜିଥିଲା ରେ? 11:30 କେତେ ହେଇଥିଲା ଉଠଲି ଆଉ ଗାଧଲି ଆଉ 12 ବଜେ ଖାଲି ଭାତ୍ ଯୁଡ଼େ ନ ଖାଏଲି। ସେଟା ବି ପେଟ୍ ଦରଦ୍ ହଉଥିଲା ଆଉ ଖାଏଲି ଆଉ ଭଲ୍ ନି ଲାଗବାର୍। ଆଉ ମୁଇଁ କାଲ୍କେ ଯିବାର୍ କଥା, ବେଗ୍ ବି ପ୍ୟାକିଂ କରବାର୍ କଥା। ମୋର୍ ଶାଢ଼ୀ ସୁଢ଼ା କେନ୍ ଆଡ଼େ ପଡ଼ିଛେ ଯେ କିଏ ଜାନିଛେ, ସବୁ ସଙ୍କଲି ବି, କେନ୍ କେନେ ଅଛେ ସବୁ ନୁରବି। ଆଉ ନିନି ହସୁଛନ୍ ଇଟା। ତାପରେ ମୁଇଁ ଭାବଲି, ଆମର୍ ଆଜ୍ଞା କାଏଁ ବରଫଲ୍ ଦଉଛନ୍ ଯେ ତମର୍ ଦିନ୍କେ ଗୁଟେ ଗୁଟେ ଚେଞ୍ଜ ହଉଥିସି କହୁଛନ୍। ହେଲେ ଯେ ମତେ ଯେ ଡର୍ ଲାଗୁଛେ ବସ୍ରେ ଯିବାର୍ ଲାଗି। ଯିବି ତ, ଭାଗି ତ ଦେବି। ବସ୍ରେ ଯଦି କିଛି ଅସୁବିଧା ହେଲେ ଫେର୍ ମରିଯିବାଟା ନନ୍ଷ୍ଟପ୍ ଏ, କେହି ନ ଅଟକେନି ବସ୍। ଆଉ ଆପଣମାନଙ୍କୁ ଆଜି କିଛି ଭିଡ଼ିଓ ବି ଦେଇ ନି ପାରନି, ସେଥିର୍ ଲାଗି ସରି। ଟିକେ ଟିକେ ଭିଡ଼ିଓ ଦେଇ ଦେଇଛେଁ, ସେଟା ଆଡ଼ଜଷ୍ଟ କରିଦେବେ, ଦେଖି ପକାବେ। ଭିଡ଼ିଓ ଭଲ୍ ଲାଗଲେ ଦେଖବେ, ନି ଲାଗଲେ ନି ଦେଖବେ ଆଉ। ଆଉ ଭିଡ଼ିଓ ବନାବାର୍ ଲାଗି ମନ୍ ହିଁ ନି ଲାଗଲା ବୋଇଲେ ଆଉ କାଏଁ କରବି? ଆଉ ଏଟା ଶୁଇଛେଁ, ତଲକେ ବି ନି ଉତରିବାର୍, ଥଣ୍ଡା ବି ଧୁମଟେ ଲାଗୁଛେ। ଆଉ କାଣା କହେମି, ଆପଣମାନଙ୍କୁ ଟିକେ କହିଦେସି କହେଲି ଆଉ। ଯେନ୍ତି କି ତ ଯେତେ ଭଲ୍ ନି ଲାଗଲେ ବି ଭିଡ଼ିଓ ଗୁଟେ ଗୁଟେ ଦେଇ ଲାଗ୍ବା ନା, ସେଥିର୍ଲାଗି ଟିକେ ରଞ୍ଚେ ଭିଡ଼ିଓ କରି ଦେଇ ଦଉଛେଁ ଆଉ। ମୁଇଁ ଆଜି କିଛି କରି ରାମ୍ପି କିଛି ନି ହେଇ, ମୋର୍ ମୁହଁ, ମୋର୍ ମୁଡ଼୍ ପୁରା ବାଉରି ଏନ୍ତା ହେଇଛେ, ଦେଖୁନ୍ କେନ୍ତା ଦିଶୁଛେ ବି ମୋର୍ ଚେହେରା। ନାହେଲେ ତ ମୁଇଁ ସବୁବେଲେ ଗେଟଅପ୍ ଫେଟଅପ୍ରେ ଥିସି ଆଉ। ଠିକ୍ ଅଛେ, ତାହେଲେ ମୋର୍ ଚ୍ୟାନେଲ୍ରେ ଯଦି କିଏ ନୂଆ ଯୁଡ଼ିଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ଉପରେ ଟିକେ କ୍ଲିକ୍ କରିଦେବେ, ଯେହେତୁ ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ଠାନେ ପହଞ୍ଚିଯିବା। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ କରବେ। ଆଉ କାଣା କହେବି? ଆଉ ଭିଡ଼ିଓ ଭଲ୍ ନି ଲାଗଲେ ଆଉ କାଣା ଲାଇକ୍ କରବେ? ଏଟା ତ ସବୁଦିନେ କହୁଛେଁ, ଜାନୁ, ଆପଣମାନଙ୍କୁ ଆଉ କାଣା କହେବି? ଠିକ୍ ଅଛେ, ତାହେଲେ ମୁଇଁ ମୋର୍ ଭିଡ଼ିଓକେ ଏନେ ଏଣ୍ଡ କରୁଛେଁ। କାଲ୍କେ ଯଦି ମୁଇଁ ଭଲ୍ ଥିବି, ତାହେଲେ ଆଉ ଗୁଟେ ଭିଡ଼ିଓରେ ଦେଖା ହେମା। ବାଏ।